ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେ, ସୋୟାବିନ୍ ବିରିୟାନୀ। ତ ଆଜି ଆମେ ଏଇ ରେସିପିଟା ଶିଖମା। ଆଉ ଇ ରେସିପି ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି, ବହୁତ ୟମି ଲାଗ୍ସି। ତ ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ନେଇଛେ 100 ଗ୍ରାମର ସୋୟାବିନ୍। ଇନେ ମୁଇଁ ସୋୟାବିନ୍‌କେ ଛୋଟ୍ ସାଇଜର ନେଇଛେ, ଆପଣ ଚାହିଁବେ ବେଲେ ବଡ଼୍ ସାଇଜର ବି ନେଇପାରବେ। ଏବେ ଆମେ କାଣା କର୍ମା, ସେଥିରେ ଗରମ ପାନି ଆଡ୍ କର୍ମା। ତ ଗରମ ପାନି ଦେଲେ ଆମର୍ ସୋୟାବିନ୍‌ଟା ଫୁଲି କରି ନରମ ହେଇଯିସି। ତ ଇନେ ମୁଇଁ ଗରମ ପାନି କରି କରି ରଖିଥିଲି। ଗରମ ପାନି ଗୋଟେ ଗ୍ଲାସ୍ ଦେଇକରି ଆମେ 10ରୁ 15 ମିନିଟ୍ ତାକେ ବତରବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, 15 ମିନିଟ୍ ବାଦ୍ ଆମର୍ ସୋୟାବିନ୍ ଫୁଲି କରି ଡବଲ୍ ହେଇଯାଇଛେ। ଏବେ ମୁଇଁ ତାକେ ଧୁଇ ଦେଇଥିଲି ଦୁଇରୁ ତିନ୍ ଥର, କାଁଜେ କି ଯେତେବେଲେ ବି ଆମେ ସୋୟାବିନ୍‌ଟା ଆମେ ବତରାସୁଁ ଗରମ ପାନିରେ, ତ ସେଥିରୁ ଟିକେ ଫେଣ ଟାଇପର ବାହାରସି। ତ ସେଟାକେ ଆମେ ଭଲ୍ ଭାବେ ଧୁଇ ଦେଲା ବାଦ୍ ସେଥିରେ ଆମର୍ ଫେଣ ଜିନିଷଟା ନି ରହେ। ତ ଭଲ୍ ଭାବେ ଦୁଇ ତିନ୍ ଥର ଧୁଇଲା ବାଦ୍ ଇନେ ମୁଇଁ ଭଲ୍ ଭାବେ ଏକ୍ସଟ୍ରା ପାନିଟା ବାହାର କରି ଦଉଛେଁ ହାତରେ ଚିପି କରି। ଆଉ ଇନେ ମୁଇଁ ସବୁ ବାହାର କଲା ବାଦ୍ ସେଥିରେ ହଲ୍ଦି ଅଧା ଚାମୁଚ, ରେଡ୍ ଚିଲି ପାଉଡର ଅଧା ଚାମୁଚ, ସ୍ୱାଦ ଅନୁସାରେ ନୁନ୍ ଦେଇକରି ଭଲ୍ ଭାବେ ମିକ୍ସ କରିଦେବି। ଆଉ ଇନେ ଭଲ୍ ଭାବେ ମିକ୍ସ କଲା ବାଦ୍ ଏବେ ଆମେ ତାକେ ଫ୍ରାଏ କର୍ମା। ତ ଗ୍ୟାସରେ ମୁଇଁ ଗୋଟେ ପ୍ୟାନ୍‌ଟେ ବସେଇ ଦେଇଛେଁ, ସେଥିରେ ସୋରଷୋ ତେଲ 2 ଚାମୁଚ ଆଡ୍ କରବି। ଗରମ ହେଲା ବାଦ୍ ଆମେ ସୋୟାବିନ୍‌କେ ଭଲ୍ ଭାବେ ଭାଜି ଦେମା। ସୋୟାବିନ୍‌କେ ବେଶୀ ଟାଇମ୍ ଭଜା ନି ହୁଏ, ବହୁତ ଜଲ୍ଦି ଭାଜି ହେଇଯିସି। ତ ଟିକେ ହାଲକା ଲାଲ ହେବାର୍ ଯାଏ ଆପଣ ସୋୟାବିନ୍‌କେ ଭାଜି ଦେବେ। ଆଉ ଇନେ ଆମର୍ ସୋୟାବିନ୍ ବି ଭଲ୍ ଭାବେ ଭାଜି ହେଇଗଲାନ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ତ ଇନେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଲି, ଏବେ ଇଟା ସାଇଡରେ କରିଦେବି। ଆଉ ଗୋଟେ ଇନେ ବାଉଲଟେ ନେଇଛେଁ। ଏବେ ମୁଇଁ ଇନେ ଗୋଟେ ଗ୍ଲାସ୍ ମୁଇଁ ବାସୁମତୀ ଚାଉଲ ନେଇଛେଁ। ତ ଛୋଟ୍ ଗ୍ଲାସେ, ଯଦି ଆପଣଙ୍କର ପରିବାର ଅଛନ୍ ବଡ଼୍, ତ ଆପଣ ବଡ଼୍ ଗ୍ଲାସରେ ମାପି କରି ନେବେ। ତ ଇନେ ମୁଇଁ ଚାଉଲକେ ଭଲ୍ ଭାବେ ଟିକେ ସଫା କରିଦେବି, କାଁଜେ କି ଚାଉରେ ବହୁତ ଡଷ୍ଟ ଲାଗିଥିସି, ବହୁତ ମଇଲା ବି ବାହାରେ। ତ ଇନେ ମୁଇଁ ଚାଉଲକେ ଭଲ୍ ଭାବେ ସଫା କରିଦଉଛେଁ। ଆଉ ଆପଣ ସବୁଟା ମେଜରମେଣ୍ଟ କରି କରି ହିଁ ନେବେ, ତ ପୁରା ପରଫେକ୍ଟ ହେସି। ତ ଇନେ ମୁଇଁ ଗୋଟେ ଗ୍ଲାସ୍ ଚାଉଲ ନେଇଛେଁ, ଆପଣ କମ୍ ବେଶୀ ବି କରିପାରବେ। ଇନେ ଚାଉଲକେ ମୁଇଁ ଦୁଇ ତିନ୍ ଥର ଧୁଇଲା ବାଦ୍ ମୁଇଁ ଆପଣକେ ଇନେ ଦେଖଉଛେଁ। ଏବେ ମୁଇଁ ଏଥିରେ କାଣା କରବି, ଗୋଟେ ଗ୍ଲାସ୍ ପାନି ଆଡ୍ କରିଦେବି ଆଉ ତାକେ ବତରବାର୍ ଲାଗି ଆମେ ଛାଡ଼ିଦେମା ଅଧା ଘଣ୍ଟା। ତ 30 ମିନିଟ୍ ବାଦ୍ ଆମେ ତାକେ ୟୁଜ୍ କର୍ମା। ତ ଇଟା ମୁଇଁ ରଖିଦଉଛେଁ ସାଇଡରେ। ଆଉ ଇନେ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ପ୍ରେସର କୁକରଟେ, ସେଥିରେ 1.5 ଚାମଚ ମୁଇଁ ଘି ଆଡ୍ କରବି। ଇନେ ଭଲ୍ ଭାବେ ଘି ମେଲ୍ଟ ହେଇକରି ଗରମ ହେଲା ବାଦ୍ ଅଧା ଚାମଚ ଜିରା, ଖଣ୍ଡେ ଡାଲଚିନି, ଗୋଟେ ତେଜପତର, ଲବଙ୍ଗ, ଗୋଲମରିଚ ଆଉ ଗୋଟେ ବଡ଼ ଇଲାଚି, ତିନିଟା ଛୋଟ ଇଲାଚି ଆଉ ଗୋଟେ ଚକ୍ର ଫୁଲ ଦେଇକରି ଆମେ ଭାଜିଦେମା। କିଛି ସେକେଣ୍ଡ ଯାଏ ଭାଜି ସାରିଲା ବାଦ୍ ଆମେ ଏଥିରେ ପିଆଜଟାକେ ଆଡ୍ କର୍ମା। ତ ଜିରା ଭଲ୍ ଭାବେ ଇନେ ଫୁଟିଗଲାନ, ଦେଖିପାରୁଥିବେ। ଏବେ ଆମେ ପିଆଜ କାଟିକରି ରଖିଛେଁ, ଇଟା ଚାରିଟା ମିଡିୟମ ସାଇଜର ଥିଲା, ଯଦି ବଡ଼ ସାଇଜର ଥିବା ତ ଦୁଇଟା ଆପଣ ନେଇଯିବେ। ତାକେ ଲମ୍ବା ସାଇଜରେ ପତଲା ପତଲା କରି କାଟିଦେବେ ଆଉ ପୁରା ଲାଲ ହେବାର ଯାଏ ଭାଜିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ପିଆଜକେ ଭଲ୍ ଭାବେ ଭାଜି ଦଉଛେଁ ଆଉ ଇନେ ଭଲ୍ ଭାବେ ଲାଲ ବି ହେଇଗଲାନ। ଇନେ ପିଆଜ ଲାଲ ହେଲା ବାଦ୍ ମୁଇଁ ଇନେ ନଉଛେଁ ଅଦା ଆଉ ଲେସୁନର ଛେଚା। ତ 1 ଚାମୁଚ ଅଦା ଆଉ ଲେସୁନର ଛେଚା ଦେଇକରି ଆମେ ଭଲ୍ ଭାବେ ଟିକେ ଭାଜିଦେମା, ତାର୍ କଚା ସ୍ମେଲ ନି ଯିବାର୍ ଯାଏ। ଇନେ ଭଲ୍ ଭାବେ ଭାଜି ହେଲା ବାଦ୍ ଗୋଟେ ଟମାଟରକେ ମୁଇଁ ଗ୍ରେଟ୍ କରି କରି ଇନେ ନେଇଛେଁ ଆଉ ପୁରା ଲାଲ ଥିଲା, ତ ଆମର୍ ବିରିୟାନୀର କଲର୍ ବି ବହୁତ ବଢ଼ିଆ ଆସ୍ବା। ଟମାଟରକେ ଆମେ ଭଲ୍ ଭାବେ ଟିକେ ଭାଜିଦେମା। ଟମାଟରକେ ଯେହେତୁ ଆମେ ଗ୍ରେଟ୍ କରି କରି ନେଇଛୁଁ, ତ ସେଟା ବେଶୀ ଟାଇମ୍ ଆମକେ ସିଝାବାର୍ ଲାଗି ନି ଲାଗେ। ଏବେ ଆମେ ପାଉଡର ମସଲା ଆଡ୍ କର୍ମା। ତ ଇନେ ହଲ୍ଦି ପାଉଡର ଅଧା ଚାମୁଚ, ଧନିଆ ପାଉଡର ଅଧା ଚାମୁଚ, ଜିରା ପାଉଡର ଅଧା ଚାମୁଚ, ଲାଲ ମର୍ଚି ପାଉଡର ଅଧା ଚାମୁଚ ଆଉ ବିରିୟାନୀ ମସଲା 1 ଚାମୁଚ ଦେଇକରି ଆମେ ଇନେ ଭାଜିଦେମା। ତ ପାଉଡର ମସଲାକେ ଆପଣ ବେଶୀ ଟାଇମ୍ ନି ଭାଜବେ, 1ରୁ 2 ମିନିଟ୍ ଭାଜଲା ବାଦ୍ ସୋୟାବିନ୍‌କେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ଆମର୍ ମସଲା ଭଲ୍ ଭାବେ ଇନେ ଭାଜି ହେଇଗଲାନ। ଏବେ ଆମେ ସୋୟାବିନ୍‌କେ ଇନେ ଆଡ୍ କରିଦେମା। ତ ଯେନ୍ ସୋୟାବିନ୍‌କେ ଭାଜି କରି ରଖିଥିଲା, ଇନେ ଏବେ ଆମେ ଆଡ୍ କରିଦେମା। ଏବେ ଆମେ ମସଲା ସାଙ୍ଗେ ସୋୟାବିନ୍‌କେ ଭଲ୍ ଭାବେ ଟିକେ କଷିଦେମା। ତାକି ମସଲାଟା ଆମର୍ ସୋୟାବିନ୍ରେ ଭଲ୍ ଭାବେ ଭେଦି ଯିବା। ତ ଆମର୍ ବିରିୟାନୀ ବି ବହୁତ ଟେଷ୍ଟି ଲାଗ୍ବା। ତ ଇନେ ମୁଇଁ ମସଲା ସାଙ୍ଗେ ଭଲ୍ ଭାବେ କଷି ଦଉଛେଁ। ଯେତେବେଲେ ବି ସୋୟାବିନ୍ଟା ଆପଣ ଭାଜବେ, ତ ପାନିର ୟୁଜ୍ ବିଲକୁଲ ବି ନି କରବେ। ତ ଇନେ ମୁଇଁ ସୋୟାବିନ୍କେ କଷି ସାରଲା ବାଦ ମୁଇଁ ଇନେ ଦେଇଦେବି ଦହି 1 ଚାମଚ ଆଉ ଭଲ୍ ଭାବେ ମିକ୍ସ କରିଦେବି। ଗ୍ୟାସ୍ର ଫ୍ଲେମ୍ଟାକେ ମୁଇଁ ଲୋ ରଖିଛେଁ, କାଏଁଯେ କି ମୁଇଁ ଇନେ ଦହିଟା ଆଡ଼୍ କରିଛେଁ। ଯଦି ହାଇ ଫ୍ଲେମ୍ରେ ଯଦି ଆପଣ ଦହିଟା ଆଡ଼୍ କରବେ, ତ ଦହି ଆମର୍ ଫାଟିଯିସି। ତ ଇନେ ଲୋ ଫ୍ଲେମ୍ରେ ଆପଣ ଦହିକେ ଭଲ୍ ଭାବେ ମିକ୍ସ କରିଦେବେ। ଆଉ ଇନେ ଆମର୍ ଦହି ଭଲ୍ ଭାବେ ମିକ୍ସ ହେଇଗଲା। ଏବେ ଆମେ ଚାଉଲଟାକେ ଆଡ଼୍ କରିଦେମା। ତ ଯେନ୍ ବତରେଇ କରି ରଖିଥିଲି ଚାଉଲଟା, ଇନେ ମୁଇଁ ପାନିଟା ବାହାର କରିଦେଇଛେଁ ଆଉ ଚାଉଲଟା ଇନେ ଆଡ଼୍ କରିଦେଇଛେଁ। ଏବେ ଆମେ ଚାଉଲକେ ଭଲ୍ ଭାବେ ମିଲେଇଦେମା ସବୁ ମସଲା ସାଙ୍ଗେ। ଏବେ ଆମେ ଚାଉଲକେ 2ରୁ 3 ମିନିଟ୍ ଆମେ ମସଲା ସାଙ୍ଗେ ଭଲ୍ ଭାବେ କଷମା। ତ ଇନେ ଦେଖିପାରୁଥିବେ, ମୁଇଁ ପୁରା ଉଲଟ ପାଲଟ କରି କରି ଚାଉଲକେ ଭଲ୍ ଭାବେ ମସଲା ସାଙ୍ଗେ କଷି ସାରଲା ବାଦ ଏବେ ଆମେ ପାନି ଦେଇଦେମା। ତ ଇନେ ଦେଖିପାରୁଥିବେ, ତାର୍ କଲର୍ ବି କେତେ ସୁନ୍ଦର ଆସିଛେ। ଏବେ ଆମେ ପାନିଟାକେ ଇନେ ଆଡ଼୍ କରିଦେମା। ତ ଯେନ୍ ଗ୍ଲାସ୍ରେ ମୁଇଁ ଚାଉଲଟା ମାପି କରି ନେଇଥିଲି, ସେଇ ଗ୍ଲାସ୍ରେ ହିଁ 2.5 ଗ୍ଲାସ୍, ମାନେ 2 ଗ୍ଲାସ୍ ଆଉ ଅଧା ପାନି ଇନେ ଆଡ଼୍ କରବି। ତ ଇନେ ମୁଇଁ ପାନି ଦେଲା ବାଦ ଭଲ୍ ଭାବେ ଟିକେ ମିକ୍ସ କରିଦେବି। ଇନେ ମାଫ କରବେ, ଗୁଟେ ଗଲତି ହେଇଯାଇଥିଲା, କ୍ୟାମେରା ଅନ୍ କରବା ଲାଗି ମୁଇଁ ଭୁଲି ଯାଇଥିଲି। ଯେତେବେଲେ ମୁଇଁ ଚାଉଲଟା ଦେଇଥିଲି, ସେତେବେଲେ ମୁଇଁ ନୁନ୍ଟାକେ ଆଡ଼୍ କରିଥିଲି। ଆଉ ଏବେ ଇନେ ମିକ୍ସ କଲା ବାଦ ମୁଇଁ କୁକର୍ର କଭରଟାକେ ଦେଇକରି ଦୁଇଟା ହୁଇସିଲ୍ ଆସବାର ଯାଏ ଆମେ ୱେଟ୍ କର୍ମା। ତ ଇନେ ଗୁଟେ ହୁଇସିଲ୍ ଆସିଯାଇଛେ, ଏବେ ଆଉ ଗୁଟେ ହୁଇସିଲ୍ ଆସବାର ଯାଏ ୱେଟ୍ କର୍ମା। ତ ଇଟା ସେକେଣ୍ଡ ହୁଇସିଲ୍ ଆସିଗଲା। ଏବେ ଆମେ କାଣା କର୍ମା, ଗ୍ୟାସଟାକେ ବନ୍ଦ କରିଦେମା ଆଉ କୁକର୍ର ଭିତର ଗ୍ୟାସଟା ଯିବାର ଯାଏ ୱେଟ୍ କର୍ମା। ଏବେ ଇନେ କୁକର୍ର ଭିତର ଗ୍ୟାସ ପଲେଇ ଯାଇଥିଲା, ଆମେ କଭରଟା ଖୋଲିକରି ଆପଣକେ ଦେଖଉଛେ। ଆମର୍ ସୋୟାବିନ୍ ବିରିୟାନୀର ଲୁକ୍ ଦେଖିପାରୁଥିବେ, କେତେ ସୁନ୍ଦର ତାର୍ କଲର୍ ବି ହେଇଛେ ଆଉ ପୁରା ପରଫେକ୍ଟ ହେଇଛେ। ତ ମୁଇଁ ଆପଣକେ ଦେଖଉଛେ। ତ ଇନେ ଦେଖିପାରୁଥିବେ କେତେ ସୁନ୍ଦର, ବହୁତ ବଢ଼ିଆ ହେଇଛେ। ପୁରା ମେଜରିଂ କରି କରି ଆପଣ ଯଦି ବନାବେ ତ ବହୁତ ପରଫେକ୍ଟ ହେସି। ତ ଇନେ ଆମର୍ ସୋୟାବିନ୍ ବିରିୟାନୀ ରେଡି ହେଇଯାଇଛେ। ଏବେ ଆମେ କାଣା କର୍ମା, ଗୋଟେ ପ୍ଲେଟ୍ରେ ସର୍ଭ କରିଦେମା। ତ ମୁଇଁ ଇନେ ସର୍ଭ କରିଦଉଛେଁ ଗୋଟେ ପ୍ଲେଟ୍ରେ। ଆପଣ ବି ଘରେ ବନଉନ୍, ବହୁତ ଟେଷ୍ଟି ଲାଗ୍ସି। ଇତାର୍ ସାମନାରେ ଆପଣ ନନଭେଜ୍ ବି ଭୁଲି ଯିବେ। ଯଦି ଆପଣ ନନଭେଜ୍ ନି ଖାଏବାର୍, ତ ଏଇଟା ଥରେ ବନେଇକରି ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଆପଣ ଇତାକେ ଦହି ସାଙ୍ଗେ ଖାଉନ୍ କି ଯେନ୍ସି ବି ଚଟନି ୟା ତ ତରକାରୀ ସାଙ୍ଗେ ଖାଏବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବେ। Bye bye.